ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ବି ବହୁତ ଭଲରେ ଅଛେଁ। ଏଇଟା 28 ତାରିଖର ଭିଡ଼ିଓ ଏ। ଆଉ ହେଦିନ ମୋର୍ ଦିଦିର ପୁଅର ପାର୍ଟି ଥିଲା, ତ ଆମେ ତାକର୍ ଘରକେ ଆସିଛୁଁ, ମହାବୀରପଡ଼ା, ଆମର୍ ପାଖେ ଅଛେ। ତ ଇଟା ମୋର୍ ଦିଦି ଘର ଘର୍ ଏ। ଯାଉନ୍ ଭିତରକେ ଯିମା। ଆଉ ମୋର୍ ପୁଅ ଆଗରୁ ସେ ଯାଇ ସାରିଲାନ, ମା ତାକେ ଧରିକରି ଆଗରୁ ପଲେଇ ଯାଇଥିଲା। ତ ମୁଇଁ ଟିକେ ଭିଡ଼ିଓ ବନାମି ବୋଇଲି ବେଲେ ସେ ଆଗକେ ପଲେଇଗଲା। ଆଉ ଏଇଟା ମୋର୍ ଭାଇ ଡେକୋରେସନ୍ କରୁଛେ, ଆଉ ମୋର୍ ପୁଅ ବି ଏଟା ବସିଛେ ତାର୍ ସାଙ୍ଗେ। ସେ ଫୁକା ଗୁଟେ ଦେଇ ଦେଇଥିଲା ମା ଯେ, ତାର୍ ସାଙ୍ଗେ ବସିଛେ। ଆଉ ଏଟା ଟିକେ ଘର୍ ଦେଖେଇ ଦଉଛେ ଦିଦିର ଫ୍ରଣ୍ଟ ଆଡୁ, ସବୁ ଆଡୁ ତ ଦେଖେଇ ନା ହୁଏ, ଟିକେ ଖାଲି ଦେଖେଇଦେଲି। ରେ ମୋର୍ ବାପା ଆସିଲେନ, ତାକେ ବୁଲି ଯିମା, ବୁଲେଇ ନେମି ବୋଲି ତାକେ କହୁଛନ୍, ବାକି ସେ ନାଇଁ ଶୁନଲା। ଆଉ ମୁଇଁ ଡାକିଦେଲି ବେଲେ ସେ ମୋର୍ ନିକେ ହିଁ ପଲେଇ ଆସିଲା। ଫେର୍ ବାପା ଆସିକରି ନେଇକରି ଗଲେ ତାକେ ବୁଲେଇ। ଇଆଡ଼େ, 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 ଇଆଡ଼େ। ବୁଲି ଯିମା। ଏନ ଘା। ଶାଢ଼ୀ ଘିଚୁଛେ ଦେଖ। ଶାଢ଼ୀ ଘିଚିକିନା ଠିଆ ହେମି କହୁଛେ। ବୁଲି ଯିମା, ଇ ଦେଖି ଯିମା, ରାଧେ। ଏଟା ମୋର୍ ଭାଇ ଡେକୋରେସନ୍ କରିଛେ, ବହୁତ ସୁନ୍ଦର ଦିଶୁଛେ। ଆଉ ଏଟା ତାକର୍ ପଟିକରେ କରିଛୁଁ। ଅଜିକେ ଜଣେ ଗିଫ୍ଟ ଦେଇଥିଲେ, ଦେଖୁନ୍ କେନ୍ତା ମ୍ୟାଜିକ୍ ହଉଛେ ଯେ। ପାଣି ପକେଇଦେଲେ ତାର୍ ସେ ବିଗ୍ ବାଗ୍ ବିଗ୍ ବାଗ୍ କରିକି ଲାଇଟ୍ ଜଲୁଛେ। आ ଦେଖ, ଇ ଗ୍ଲାସ୍‌କେ ପାନି ପୁରା ମୁଇଁ ଏନ୍ତା ଦେଲି ବନ୍ଦ, ଏନ୍ତା ଲାଇନ୍ ଲାଇନ୍ ଦେଇଦେଲି, ହଁ, ଚାଲୁ। ମସ୍ତ ହେଇଛେ, ବ୍ୟାଟେରୀ ଲାଗିଛେ। ଇଟା ତାର୍ କେକ୍ ଏ, ମୋର୍ ଦିଦିର୍ ପୁଅର, ତାର୍ ନାଁ ଜିତେଶ ଏ। କେଡ଼େ ସୁନ୍ଦର ମସ୍ତ କେକ୍ ହେଇଛେ, ଆଉ ବଡ଼ଟେ ବି ଥିଲା। ଆଉ ଏଇଟା ମୋର୍ ଭାଇ ତାର୍ କେକ୍‌ରେ ମୋମବତୀ ଲଗଉଛେ। ସେ ବହୁତ ଏକ୍ସାଇଟେଡ୍ ଅଛେ କେକ୍ କାଟମି ବୋଲିକିନା। ଦେଖୁନ୍, ଆଉ ବହୁତ ମଜା ବି କରିଛେ, ବହୁତ ନାଚଲା ବି, ବହୁତ ମଜା କରିଛେ ସେ। ଏଇଟା ଛୁଆମାନେ ଏକ୍ସାଇଟେଡ୍ ଥିଲେ ସେ ଟୁପି ପିନ୍ଧବାର୍ ଲାଗି। ସମସ୍ତେ ମାଗୁଥିଲେ ଏଟା ମାଉସୀକେ, ମତେ ବି ଦିଅ, ମତେ ବି ଦିଅ ବୋଲି। ଦେଖୁନ୍ କେତେ ସୁନ୍ଦର ଦିଶୁଛେ କେକ୍‌ଟା। ଏଇଟା ଜିତେଶର ଦାଦା ମାମା। ଦେଖୁନ୍, ତାର୍ କେକ୍ କାଟବା ଷ୍ଟାର୍ଟ ହେଇଗଲା। ବାଜିଗଲେ ନାଇଁ ବାଜିବାର ବୋଲଛି, ଲୋକ ବୋଲଛି। ଏ ଯାର୍ ଯାର୍ ଗୋଡ଼ ଦରଜ କରୁଛେ, ନାଚ ଛାଡ଼ି। ଦେଖ, ରହ, ରହ, ଦଉଛି, ଦଉଛି, ଦେଖା। ଇଟା ବାବୁର ବର୍ଥଡେ ଗିଫ୍ଟ ଟି-ସାର୍ଟ। କେନ୍ତା ଲାଗଲା ସମସ୍ତେ କମେଣ୍ଟରେ କହେବେ। ଦିଦି ଘରୁ ଆସୁନ୍ ଆସୁନ୍ 9 ବଜି ଯାଇଥିଲାନ। ଆଉ ଆମେ ଜଲ୍ଦି ଖାଇଦେଲୁ ଛୁଆମାନଙ୍କର ସାଙ୍ଗେ, ନାହେଲେ ଆଉ ଲେଟ୍ ହେଇଥିତା। ଆଉ ବାବୁ ବି ନାଇଁ ରହୁତେ ବୋଲିକିରି ଆମେ ଜଲ୍ଦି ଖାଇକିରି ପଲେଇ ଆସିଲୁ। ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହେବେ। ଯଦି ଭଲ୍ ଲାଗଲା ତ ଲାଇକ୍ କରବେ, କମେଣ୍ଟ କରବେ, ଆଉ କେହି ଯଦି ମୋ ଚ୍ୟାନେଲ୍ରେ ନୂଆ ଅଛ ତ ସବସ୍କ୍ରାଇବ୍ କରିଦେବେ ଆଉ ବହୁତ ମାତ୍ରାରେ ସେୟାର କରିଦେବେ। Thank you.